ବରଗଡ଼ରେ ଫେର୍ ମର୍ଡର। ଜୁଆନ ପିଲାକେ ପିଟି ପିଟି ମାରି ଦେଇଥିବାର ସଙ୍ଗୀନ ଅଭିଯୋଗ କରିଛନ୍ ମୃତକଙ୍କର ଘରର ଲୋକ୍। ବରଗଡ଼ ଗ୍ରାମାଞ୍ଚଳ ଥାନା ଅନ୍ତର୍ଗତ ଜମୁଣ୍ଡା ଗାଁରେ ଆସିଛେ ଏନ୍ତା ଗୁଟେ ଅଭାବନୀୟ ଦୁଃଖଦ ଘଟଣା। ମୃତକ ଯୁବକ ଜଣକ ହେଲେ ଇ ଗାଁର 25 ବର୍ଷିଆ ସୁଧାଂଶୁ ପ୍ରଧାନ। ପୁଲିସ ଗାଁକେ ପହଞ୍ଚିକରି ତନାଘନା ଆରମ୍ଭ କରିଛେ। ପରିବାର ଲୋକଙ୍କର କହେବାର ହିସାବେ ଗାଁର ଚାର୍ ଜଣ ପିଲା, ଯେନ୍ ପିଲାମାନେ କି କଲାକାର ଆନ୍, କଲାକାରୀ କରସନ୍, ସେମାନଙ୍କର ସାଙ୍ଗେ ସୁଧାଂଶୁ କେନ୍ସି ଗୁଟେ କାର୍ଯ୍ୟକ୍ରମକେ ଯାଇଥିଲେ ଆର୍ ଗଲା କାଲ୍ ରାତି ସେମାନେ ଗାଁକେ ପହଞ୍ଚିଥିଲେ। ହେଲେ ସୁଧାଂଶୁ ନିଜର ଘରକେ ନାଇଁ ଯାଇ ପାରଲେ। ସକାଲେ ଗାଁ ମଝାନୁ ଗୁଟେ ଗାଡ଼ିରେ ତାଙ୍କର ଡେଡ୍ ବଡି ପଡ଼ିଥିବାର ଦେଖବାର୍କେ ମିଲିଥିଲା। ସୁଧାଂଶୁଙ୍କର ଶରୀରରେ ଭିନ୍ ଭିନ୍ ଜାଗାରେ ଦାଗ ରହିଥିବାର ଲାଗି ତାହାକୁ ପିଟି ପିଟି ହତ୍ୟା କରାଯାଇଥିବାର ତାଙ୍କର ପରିବାର ଲୋକ୍ ସନ୍ଦେହ କରୁଛନ୍। ଗାଁର ଯେନ୍ ପିଲାମାନଙ୍କର ସାଙ୍ଗେ ସୁଧାଂଶୁ ଯାଇଥିଲେ, ସେମାନେ ଫେରାର ଥିବାର ଲାଗି ହତ୍ୟା କରାଯାଇଥିବାର ସନ୍ଦେହ ଦୃଢ଼ୀଭୂତ ହେଇଛେ। ଶୁନୁନ୍ ଇ ଘଟଣାକେ ନେଇକରି ତାଙ୍କର ପରିବାର ଲୋକର ପ୍ରତିକ୍ରିୟା। ଅଲଗା ଆଡ଼େ ଗ୍ରାମାଞ୍ଚଳ ପୁଲିସ ଆଉ ବରଗଡ଼ର ଆଡିସନାଲ ଏସପି ଗାଁକେ ପହଞ୍ଚିକରି ଶବକେ ଜବତ କରବାର ସାଙ୍ଗେ ବ୍ୟବଚ୍ଛେଦ ଲାଗି ଜିଲ୍ଲା ମୁଖ୍ୟ ହସ୍ପିଟାଲକେ ପଠେଇଛନ୍ ଆଉ ପୁଲିସ ଇତାର ତଦନ୍ତ ଆରମ୍ଭ କରିଛେ। ମୋର୍ ନାଁ ପ୍ରକାଶ ପ୍ରଧାନ। ଇଟା ହଉଛେ ମୋର୍ କାକାର ପୁଅ। ଇତାକେ ଆମର୍ ଗାଁର୍ ଚାରିଟା ପିଲା 15-20 ଦିନ ହେଲାନ ଆଉ ଥରେ ଯାଇଥିଲେ, ଇଟା 7-8 ଦିନ ହେଲାନ ନେଇଥିଲେ ଇତାକେ ପ୍ରୋଗ୍ରାମ୍ କରି। ତାରପରେ କାଲ୍ ଗଲା ରାତି 12 କି 1କେ ଆଇଛନ୍ ଇମାନେ। ଆଉ ଇତାକେ ଗାଡ଼ି ଭିତରେ ପକେଇ ନେଇଛନ୍ ତାକର୍ ପଡ଼ାନୁ, ଆର୍ ସେମାନେ ତାକର୍ ଘର୍ ମାନକୁ ତାକର୍ ଜିନିଷ୍ ପତର୍ ଧରିକି ଯାଇଛନ୍। ଇମାନେ ଯେତେବେଲେ ଆଇଲେ ଆମର୍ ଘରକେ ସୁର୍ ଦେବାର୍ କଥା ଯେ ଯାଇଥିଲୁ ଆମେ ପ୍ରୋଗ୍ରାମଟି, ଆଉ ତମର୍ ବାବୁ ଏନ୍ତା ହେଇଛେ କି ମଦ ପିଇଛେ କି କାଣା ହେଇଛେ ବୋଲିକରି କହି ଆସବାର୍ କଥା। ଇମାନେ ଯେହେତୁ ନା ଆସି, ଇତାକର୍ ଉପରେ ତଦନ୍ତ ହଉ ଆର୍ କାର୍ଯ୍ୟାନୁଷ୍ଠାନ, କଡ଼ା କାର୍ଯ୍ୟାନୁଷ୍ଠାନ ହଉ। କାଣା ହେଇଛେ ବୋଲି ଭାବୁଛନ୍, କାଁଥି ଲାଗି ଏନ୍ତା ହେଲା? ଇଟା ମର୍ଡର ଏ। କିଏ ମର୍ଡର କରିଛେ ବୋଲି ଭାବୁଛନ୍? ଇଟା ଯେନ୍ ଚାର୍ ଜଣ ଯାଇଛନ୍ ଆମର୍ ଗାଁର୍, ସଞ୍ଜୀବ ପ୍ରଧାନ ଇଥିର୍ ମହାରାଜ ଏ, ସେ ନେଇଛେ। ଆଉ ସେ ତାର୍ ମାନେ ଇଟା ଦୋଷୀ ଏ। କାଁ କରି ଏନ୍ତା କରିଛେ ବୋଲି ଭାବୁଛନ୍? କାଣା ହେଇଥିବା ଯେ, ହେଟା ତଦନ୍ତ କଲେ ଜନା ପଡ଼ବା। ତାର କାଣା ଝଗଡ଼ା ଫଗଡ଼ା ହଉଥିଲେ କାଁ ତାଙ୍କର? ନା ହେଇଥି। କେନ୍ତା ଅବସ୍ଥା ଅଛେ ଏବେ ପଡ଼ିଛନ୍? ଅବସ୍ଥା ତ ଆଁଖ୍ ପତା ପୁତି ଇଟା ଫାଟି ଯାଇଛେ, ଆଉ ମୁଡ଼୍ ବି ଫୁଲିଛେ, ଆଉ ଇ ବେଙ୍ଗ ନୁ ତଲକେ ଇଟା ସବୁ କଲା ଦାଗ ଆସିଯାଇଛେ। କାଣା ଚାହୁଁଛନ୍? ତଦନ୍ତ କରାଯାଉ, କଡ଼ା କାର୍ଯ୍ୟାନୁଷ୍ଠାନ ନିଆଯାଉ। ମୋର୍ ନାଁ ଲୁଚନା ପ୍ରଧାନ। କେନ୍ ଗାଁ? ମୁଇଁ ଜମୁଡା। କାଣା ଘଟଣା ଘଟିଛେ? ଇଟା କାଣା ଘଟଣା ଘଟିଛେ ଯେ ମୁଇଁ ନାଇଁ ଜାନି। ହେଲେ ମତେ ଡାକି ଆଇଲା ସକାଲୁ। କିଏ ଡାକି ଆଇଲା? ସଞ୍ଜୀବ। ସଞ୍ଜୀବ କିଏ? ସଞ୍ଜୀବ ସେ ଯେ ନେଇଥିଲା, ଯେନ୍ ପିଲା ନେଇଥିଲା, ଇତାକେ ଡାକି କରି। ବେଲେ ସଞ୍ଜୀବ ଡାକି ଆଇଲା ଯେ, ଆ ନାନୀ ଦେଖିଆ, ପିନକୁ ନାଇଁ ଶୁନବାର୍ ବଏଲା। ମୁଇଁ ଗଲି ଗାଡ଼ି ନିକେ, ବେଲେ ମୁଇଁ ସେ ଗାଡ଼ି ନ ଦେଖଲି ତାହାକେ ଯେ, ତୁଇ ଆମର୍ ବାବୁକେ ମାରି ନେଇଛୁ ବଏଲି। ତୁଇ ଆମର୍ ବାବୁକେ ମାରି ନେଇଛୁ ଆର୍ ଇଟା ଏନ୍ତା କରି ପକେଇ ନେଇଛୁ, ତୁଇ ଆମର୍ ଘରକେ ନେଇ ନେତୁ କିନି, କେତେବେଲକେ ରାତି ଆଇଛ ବଏଲି ଯେ 1 ବଜିକେ ଆଇଛୁ ବଏଲା। 1 ବଜିକେ ଆମର୍ ଘରକେ ନାଇଁ ନେଇକରି ତୁଇ ଇନ କେନ୍ତା ପକେଇଛୁ ବଏଲି। ବେଲକେ ମୁଇଁ କେଡ଼େ ୱେନ୍ ଇନ ଖାଏଲା ପିଇଲା ଆରୁ ଘାଏ ଶୁଇମି ଆର୍ ଯିମି ବଏଲା ଗୋ, ତାହି ଲାଗି ଇନ ପକେଇ ନେଲି ବଏଲା। ହେତାକେ ମାରି ନେଇଛନ୍। ମୋର୍ ଭଞ୍ଜା ସୁଧାଂଶୁ ପ୍ରଧାନ। କେନ୍ତା ଅବସ୍ଥାରେ ପଡ଼ିଥିଲେ? ଏନ୍ତା ଚୁଟୁମୁଟୁ ହେଇକରି ପକେଇ ନେଇଥିଲେ। ହଁ, ଗାଡ଼ି ଭିତରେ ରଥ ଉପରେ ପଡ଼ିଥିଲା। ହଁ। କେନ୍ତା ଅବସ୍ଥା ଅଛେ ତାଙ୍କର? କେନ୍ତା ଦାଗ ଦୁଗା ଅଛେ କେନ୍ତା? ହଁ, ହେଟା ଦାଗ ଅଛେ ଯେ, ତାର୍ ଦେହ ଯାକରେ ଦାଗ ଅଛେ, ଆଁଖ୍ ନିକେ ଫୁଲିଛେ, ତାର୍ ଇ ମୁହୁଁ ମୁହାଁ ସବୁ ଫୁଲିଛେ। ମୁଇଁ ନାଇଁ ଜାନି ବୁଆ। ମୁଇଁ ଇମାନେ ପରେ କେନକେ ପ୍ରୋଗ୍ରାମ କରି ଯାଇଥିଲେ। ବେଲେ ସେ ଯେନ୍ଟା ସଞ୍ଜୀବ କିନି, ସେ ଇତାକେ ଘରୁ ଡାକି କରି ନେଇଛେ। ଆରୁ ତାହାକେ ଇ ଘଟଣା ଘଟେ ଆମର୍ ଗାଁରେ। ହଁ। ସେ ତାର୍ ସାଙ୍ଗେ କାଣା ସମ୍ପର୍କ, ସୁଧାଂଶୁ ସାଙ୍ଗେ? ମୁଇଁ ନାଇଁ ଜାନି ବୁଆ। ମୁଇଁ ହେଡ଼େଟେ କଥା ନାଇଁ, ଇଟା ପହେଲା ଯାଇଥିଲା। କାଣା କରୁଛନ୍ ଯେ? କାଣା ଭାବୁଛନ୍, କାଣା ହେଇଥିବା ବୋଲି ଭାବୁଛନ୍? ହେତାକେ ମର୍ଡର କରିନେଇଛନ୍। ବୋଇଲେ କାଣା ଆପଣ ଚାହୁଁଛନ୍? ତାଙ୍କର ପରିବାରକେ କାଣା କହିବେ? ହେତାକର୍ ପରିବାରକେ ହେନ୍ତା ହଉ, ତାହାକୁ ବି। ଆମକୁ ଅଧା ଦିନିଆ ଲେଖା କରି ନେଲା। ବାପା ମା।